ହ୍ୟାଲୋ ଫ୍ରେଣ୍ଡସ୍, ଇଟା ଦେଖୁନ୍, ମୁଇଁ କାଣା ଖାଉଛେଁ ବଏଲେ ଆପଣମାନେ ପଚରୁଥିବେ। ଇଟା ହଉଛେ ସେଓ, ଯେନ୍ଟା କି କୁସେର୍ ପଣାରେ ତାର୍ ମାନେ ଇଟା ରେଡ଼ି କରାହେଇଛେ। ଇଟାକେ ଆପଣମାନେ କରବାକେ ଚାହୁଁଛନ୍ ବଏଲେ ଭିଡ଼ିଓ ଦେଖି ପକଉନ୍। ଆଉ ଇଟା ଖାଏବାକେ ଲାଗି ବହୁତ ଟେଷ୍ଟ ବି, ଆଉ ଇଟା ବାସି ରହିଲେ ବେଶୀ ଭଲ୍ ଲାଗ୍ସି। ଆପଣମାନେ ଭିଡ଼ିଓ ଦେଖି ପକଉନ୍ ଆର୍ କହେବେ। ଗୁଟେ ବୁତଲକେ ପୁରା ରେଡ଼ି ହେଇଯିବାର କଥା। ଷ୍ଟାର୍ଟ କର୍ମା ଚାଲ। ଇଟା କୁସେର୍ ପଣା ଦେଖୁନ୍। ଫାର୍ଷ୍ଟ ତ କୁସେର୍ ପଣାକେ ଇଟା ବସାମା, ହେଥିର୍ଲାଗି କରେଇଟେ ନେମା, ବଡ଼୍ ଜାଗାଟେ, ଉସାରିଆ ଟା, ଓସାରିଆ ଜାଗାଟେ ନେଇକରି ସେଥି କୁସେର୍ ପଣାକେ ଛାନିଦେମା। ବେଲେ ସେ ଖଦା ମାନେ ଥିସି କୁସେର୍ ଛାଲି ଛୁଲା, ବେଲେ ସେଥିର୍ଲାଗି କୁସେର୍ ପଣାକେ ଫାର୍ଷ୍ଟ ଛାନିଦେମା। ଦେଖୁନ୍ କେତେ ଖଦା ବାହାରିଗଲା। ଆପଣମାନେ ବେଶୀ ମିଠା ନି ଖାନ୍ ବଏଲେ ପାଏନ୍ ଟିକେ ଦେଲେ ବି ଚଲବା କୁସେର୍ ପଣାରେ। ଆଉ ମୁଇଁ ଇଟା କୁସେର୍ ପଣା ଫୁଟବାର୍ ଆଗରୁ ଇଟା ଅରୁଆ ଚାଉଲର ପାଉଡର୍ ଇଟା, ସେଥିରେ ନେଇଛେଁ ଇଟା ନୁନ୍ ଟିକେ ଅଧା ଚାମଚ, ଆପଣମାନେ ଟେଷ୍ଟ ହିସାବେ ନେଇଯିବେ। ନୁନ୍ ଟିକେ ନେଲା ପରେ ଏଛେନ୍ ମୁଇଁ ପାଣିକେ ମିଶେଇ ଦେମି ଆଉ ଅଟା ଚିଟକିଲା ଟାଇପ୍ର ଇଟାକେ, ବେଶୀ ତାର୍ ମାନେ ପାଣିଆ ନି କି ବେଶୀ ମୁଟା ନି, ସେନ୍ତା ଟାଇପ୍ର ଟିକେ ଚିଟକି ଦେବେ। ଦେଖୁନ୍, ଇଟାକେ ମୁଇଁ ଯେତେ ପାଏନ୍ ଦରକାର୍ ସେତ୍କି ଏକା ଦଉଛେଁ, ବେଶୀ ପାଏନ୍ ନି ଦେବେ, ଥରେକେ ନି ରୁକବେ, କମ୍ କମ୍ କରି କରବେ, ନାହେଲେ ପାନିଆ ବି ହେଇଯିବା। ଦେଖୁନ୍, ଇଟା ଏତ୍କି ଏକା ପାଏନ୍ ଦରକାର୍, ଆଉ ପାଏନ୍ ଦରକାର୍ ନାଇଁନ। ଏବେ ଇଟା ପୁରା ବିଲକୁଲ୍ ରେଡ଼ି ହେଇଗଲା। ଆଉ ଇଟାକେ ଏଛେନ୍ ଦେଖୁନ୍, ମୁଇଁ ହାତେ ଆପଣମାନକୁ ଦେଖେଇ ଦଉଛେଁ ବି, ବେଶୀ ମୁଟା ବି ନି ହେଇ କି ବେଶୀ ପାନିଆ ବି ନି ହେଇ, ଠିକ୍ ହିସାବେ ଆପଣମାନେ ହାତେ ଧରଲେ ଯେନ୍ତା ଧରଲେ ନି ତାର୍ ମାନେ ବିହିଲି କରି ନି ପଡୁଥାଉ। ଦେଖୁନ୍, ହେଇଗଲା। ଏଛେନ୍ ଆମେ ଇଟାକେ ରଖିଦେମା ଟିକେ ଢାପି କରି, 5 ମିନିଟ୍ ଲାଗି ଢାପିଦେମା, ଆମର୍ ପାଏନ୍ ରେଡ଼ି ହେଲା ତକ୍ କେ। ତାପରେ ଏଛେନ୍ ଦେଖୁନ୍, ପାଏନ୍ ବି ପୁରା ଗରମ୍ ହେଇଗଲାନ, କୁସେର୍ ପଣାଟା। ଏଛେନ୍ ଉପରର୍ ଯେନ୍ ମଇଲାଟା କୁସେର୍ ପଣାର ଯେନ୍ ବାହାରସି, ସେଟାକେ ଆମେ ଗୁଟେ ପ୍ଲେଟ୍ରେ ବାହାର୍ କରିଦେମା ବେଲେ କୁସେର୍ ପଣା ସଫା ହେବା। ଆଉ ତାର୍ ମାନେ ଯେନ୍ ଅସ୍କଟିଆ ଲାଗ୍ସି, ହେଟା ନି ଲାଗେନ। ଆଉ ଏଟାକେ ଏନ୍ତା କରି ଟିକେ ଟିକେ ନେଇକରି ସଫା କରିଦେମା। ଏଛେନ୍ କୁସେର୍ ପଣା ବି ପୁରା ଫୁଟିଗଲାନ। ଏବେ ଆମେ ଇଟାକେ ଜାଲିରେ ହଉ କି ତାର୍ ମାନେ ଆମର୍ ଯେନ୍ ଚାଉଲ୍ ବଡ଼ି ପକାସନ୍ ଛଞ୍ଚରେ ହଉ, ତାକେ ଯେନ୍ତା ବି ଆପଣମାନେ, ଯେନ୍ତା ବି ତାର୍ ମାନେ ତାକେ ଡିଜାଇନ୍ କରବାର୍ ଅଛେ, ସେନ୍ତା ଥି ଆପଣମାନେ ଇଟାକେ ଟିକେ ଟିକେ କରି ଫୁଲ୍ଲା ପରେ ଇଟାକେ ଦେବେ। ତାର୍ ଆଗରୁ ମୁଇଁ ଇଲାଇଚି ଟିକେ ଇଟା କୁଟି ଦଉଛେଁ। ଇଲାଇଚି ଦେଲେ କାଣା ହେସି, ତାର୍ ସେଣ୍ଟ ବହୁତ ସୁନ୍ଦର୍ ଲାଗ୍ସି ଆର୍ ଟେଷ୍ଟ ବି ଭଲ୍ ଲାଗ୍ସି। ହେଥିର୍ଲାଗି ଇଟା ଫୁଲ୍ଲା ଆଗରୁ ନି ଦେବେ, ଯେତେବେଲେ ପଣା ଫୁଟିଯିବା ସେତେବେଲେ ଏକା ଇଲାଇଚି ପାଉଡର୍ ଦେବେ। ଦେଖୁନ୍, ଇଲାଇଚି ପାଉଡର୍ ଦଉନ୍ ସାର୍ ମୁଇଁ ଏଛେନ୍ ଇଟା ଚାଉଲ୍ ଛଞ୍ଚରେ, ଚାଉଲ୍ ବଡ଼ି ପକାଲା ଛଞ୍ଚରେ ଏକା ଇଟାକେ ସେଉକେ ଏନ୍ତା କରି ଇଟା ପକେଇ ଦଉଛେଁ। ଦେଖୁନ୍, ଇଟା ପୁରା ଏଛେନ୍ ସିଝବା ଟିକେ 5 ମିନିଟ୍। 5 ମିନିଟ୍ ସିଝଲେ ଯାଏଁ ଆମେ ଯେନ୍ ପକେଇଛୁଁ ସେଉ, ସେଥିର୍ ଭିତରେ ତାର୍ ମାନେ କୁସେର୍ ପଣାଟା ଭେଦବା ଆଉ ଟେଷ୍ଟ ବି ଲାଗ୍ବା। ଆପଣମାନେ ଦେଖିପାରୁଥିବେ। ଦେଖୁନ୍, ଇଟା ଫୁଟିଗଲା ପରେ ଚାଉଲ୍ଟା କିନି ବେଲେ ହେଥିର୍ଲାଗି ଆର୍ ଟିକେ ହ୍ୱାଇଟ୍ ହେଇଗଲା ପଣାଟା, ବେଲେ ଏଟା ପୁରା ରେଡ଼ି ହେଇଗଲାନ। ଏବେ ମୁଇଁ ଇଟାକେ ଛାନିଦେମି। ଛାନ୍ଲା ପରେ ହେତାକେ ଇଟାକେ ଥଣ୍ଡା କର୍ମା। ଥଣ୍ଡା ହେଲା ପରେ ଯାଏ ଖାଏବାକେ ଦେମା। ଥଣ୍ଡା ହେଲେ ବେଶୀ ଟେଷ୍ଟ ଲାଗ୍ସି, ବାସି ହେଲେ ଇତାର୍ ଟେଷ୍ଟ ଆଉ ବଢ଼ି ଯାଏସି। ଆପଣମାନେ କିଛି ନି କରି ସାରବେ, ସନ୍ଧ୍ୟା କରିଦେବେ, ଥଣ୍ଡା ହେଲା ପରେ ଫ୍ରିଜରେ ଭରି ସାରଲେ ବି ତାର୍ ଆର୍ ଦିନ ବାସିଟା ଖାଇବେ, ଦେଖିବେ ବହୁତ ଟେଷ୍ଟ ଲାଗ୍ସି। ତାପରେ ମୁଇଁ ଇଟା ଫେର୍ ଆର୍ ଥରେ ପକାଲି। ପକେଇ ସାରଲା ପରେ ଫେର୍ ତାର୍ ବେଶୀ ବି ହେଇଗଲା, କମ୍ କମ୍ କରି କରବେ। ତାପରେ ମୁଇଁ ଇଟାକେ ନେଇକରି ଫ୍ରିଜରେ ରଖିଦେମା। ଏଟା 2 ଦିନ ତକ୍ ଫ୍ରିଜରେ ରଖିକରି ବି ଖାଇ ହେବା। ଆପଣମାନଙ୍କୁ କେନ୍ତା ଲାଗଲା ଫ୍ରେଣ୍ଡସ୍, ମତେ ପ୍ଲିଜ୍ କମେଣ୍ଟ ବକ୍ସରେ ଜଣାବେ। ଆଜି ଏତିକି ରଖୁଛେଁ ଫ୍ରେଣ୍ଡସ୍। କାଲକେ ଆପଣମାନଙ୍କୁ କାଣା ଦେଖାମି ଜାନଲେ, ଆଖୁର ବଡ଼ି କେନ୍ତା କରି ପକାସନ୍। ଦେଖୁନ୍, ଆଖୁ ବଡ଼ି ପକାବାର୍ ଲାଗି ମୁଇଁ କେତେ ଇଟା କରିଛେଁ, କେନ୍ତା କରି କାଣା କଲି ଯେ ଆପଣମାନକେ ନେକ୍ସଟ ଭିଡ଼ିଓରେ ବତାମି, ଆଉ କେନ୍ତା କରି ଆଖୁ ବଡ଼ି ବନାମି ଯେ। ଠିକ୍ ଅଛେ ଫ୍ରେଣ୍ଡସ୍, ଆଜି ଏତିକି ରହୁଛେଁ। ବାଏ ବାଏ, ଜୟ ମା ସମଲେଇ।